ଇଟା ଆମର୍ ପଡ଼ାର୍ ଛୁଆମାନେ। ତ ଇଟା ଛୁଆମାନେ ଆସ ଠିଆ ହେବ, ଟିକେ ଭିଡିଓ ଟିକେ କରମି ବୋଲି ବୋଇଲେ ଇଟା ଆଇଛନ୍ ଇଟା। ଏଟା ଆମେ କାଣା କହମୁ ବୋଲୁଛନ୍ ଯେ, ମୁଇଁ କହିଲି କି ଭାରତ ମାତା କି ଜୟ ବୋଲି କହ ବୋଲି କହୁଛନ୍ ବୋଇଲେ ହେଟା ଏଥର ସେଟା ମୁଇଁ ଭାରତ ମାତା କି ଜୟ ବୋଲି ବୋଇଲେ ଜୟ ବୋଲି କହୁଛନ୍, ହାତ୍ ଟେକି ଦଉଛନ୍ ଏଟା। ସାଇକେଲ୍ ଥି ଇଟା ସ୍କୁଲ ଯିବେ। ସାଇକେଲ୍ ଯେ ଚଲଉଛନ୍ ସେଟା ହଉଛନ୍ ମୋର୍ ପୁତୁରା, ଆଉ ତାଙ୍କର୍ ସାଙ୍ଗ ହେଟା ପଛଆଡ଼େ ବସିଛନ୍। ଆମେ ବି ଛୋଟ୍ ବେଲେ ଥିଲୁ ବେଲେ ଏନ୍ତା ଯାଉଥିଲୁ, ବହୁତ୍ ମଜା ଲାଗୁଥିଲା। ତ ଏଛେନିକା ଛୁଆମାନେ ଏଟା ସାଇକେଲ୍ ଥି ଗଲେ ସ୍କୁଲ୍‌କେ। ଆଉ ଇଟା ଆମର୍ ଗୁନୁ ବୁଢ଼ୀ ଅରବିନ୍ଦ ସ୍କୁଲରେ ପଢୁଥିଲା ଯେ ମୁଇଁ ଇଟା ଗଭର୍ନମେଣ୍ଟ ସ୍କୁଲ୍‌କେ ଆନି ପକାଲି, ଗଭର୍ନମେଣ୍ଟ ସ୍କୁଲ୍‌କେ ଏଥର ଯାଉଛେ। ଏଇଟା ପଡ଼ାର ଛୁଆମାନେ ଆନ୍ ପତାକା ଏଟା ଦେଇଛନ୍। ଆର୍ ହାତେ ଲଗେଇଛନ୍, ହାତେ ଗୁଟେ ଧରିଛନ୍, ଆଉ ଛାତିରେ ବି ଗୁନୁ ବୁଢ଼ୀ ଏଟା ଲଗେଇଛେ, ତାର୍ ଗାଲେ ବି ଏଟା ଲଗେଇଛେ। ଦେଖ ମୋର୍ ଗାଲ୍‌କେ ବୋଲଛେ ଟିକେ।